ହେଲୋ ସାଙ୍ଗମାନେ, ଜୁହାର। ଆଜ୍ ବତାବାର୍ କେ ଯାଉଛେଁ, ଫୋନ୍ପେ କେନ୍ତା ଚଲାମା, ଫୋନ୍ପେ କେ ଖୁଲମା କେନ୍ତା, ଆଉ ଫୋନ୍ପେରେ କାଁ କାଁ ଫିଚର୍ସ ଅଛେ ସେ ବିଷୟରେ ଜାନମା। କେନ୍ସି ବି ପ୍ରୋବ୍ଲେମ୍ ହଉଛେ, ଭିଡ଼ିଓର ତଲେ କମେଣ୍ଟରେ ପଚରେଇ ପାରନ୍, ଆଉ ସବୁ କ୍ୱେଶ୍ଚିନ୍ର ଆନ୍ସର୍ ଜାନମା। ଆପଣମାନଙ୍କର ଫୋନ୍ପେ କେନ୍ତା ଚଲାମା, କେନ୍ତା ଇନଷ୍ଟଲ୍ କର୍ମା, କେନ୍ତା ରେଜିଷ୍ଟର୍ କର୍ମା, ସେ ବିଷୟରେ ସବୁ ବତାବି। ଆସୁନ୍ ଜାନମା ଫୋନ୍ପେ ବିଷୟରେ। ଫୋନ୍ପେ ହଉଛେ ଆମର୍ ବ୍ୟାଙ୍କର କାମ୍। କିଛି ବି ସ୍କାନ୍ କରି କରି ପେମେଣ୍ଟ କର୍ମା, ଦୁକାନରେ ପେମେଣ୍ଟ, ଆଉ ଇଲେକ୍ଟ୍ରିକ୍ ବିଲ୍ ପେମେଣ୍ଟ କର, ଗେମ୍ ଖେଲବାରେ ଗେମ୍ର ରେଡ଼ିମ୍ କୋଡ଼୍ ବି ବାହାର କରି ପାର୍ମା। ଯଦି ଗେମ୍ ଖେଲବାର୍ ଲାଗି ରେଡ଼ିମ୍ କୋଡ଼୍ ଚାହୁଁଛନ୍ ବେଲେ ରେଡ଼ିମ୍ କୋଡ଼୍ ବି ବାହାର କରବାର୍ ଶିଖେଇଦେମି। ତାହେଲେ କମେଣ୍ଟ କରବେ ଭିଡ଼ିଓ ଲାଗି। ଆସୁନ୍ ଶିଖମା ଆମର୍ ଫୋନ୍ପେ କେନ୍ତା ଖୁଲମା। ଫୋନ୍ପେ ଲାଗି ଫୋନ୍ପେ ସର୍ଚ୍ଚ ମାରମା ପ୍ଲେ ଷ୍ଟୋର୍ରେ। ପହେଲା ଯିମା ପ୍ଲେ ଷ୍ଟୋର୍ ନିକେ, ପ୍ଲେ ଷ୍ଟୋର୍ରେ ସର୍ଚ୍ଚ ମାରମା ଫୋନ୍ପେ, PHONEPE, PhonePe search. ଆପଣଙ୍କର ପାଖେ ଆଏବା ବ୍ଲୁ କଲର୍ର ଗୁଟେ ଆପ୍ସ, ଯେନ୍ଟା କି ଫୋନ୍ପେ। ଏଟାକେ ଇନଷ୍ଟଲ୍ କର୍ମା। ଡାଉନଲୋଡ୍ ହଉଛେ, ଡାଉନଲୋଡ୍ ହେଲା ପରେ ଇନଷ୍ଟଲ୍ ହେବା, ଇନଷ୍ଟଲ୍ ହେଲା ପରେ ରନ୍ ହେବା। ଇନଷ୍ଟଲ୍ ହେଇଗଲା, ଓପନ୍ କର୍ମା। ଓପନ୍ କରଲା ପରେ ଆମେ ଏଥି ନ୍ୟୁ ଲଗ୍ଇନ୍ କରବାର୍ କେ ହେଲେ ଡାଇରେକ୍ଟ ନିଜର୍ ନମ୍ବର ଦେଇକରି ଲଗ୍ଇନ୍ କରିପାରମା। ଯେନ୍ତା କି ଏଖେନ୍ ମୋରଟା ପହେଲାରୁ ଖୁଲିଛେଁ ବୋଲି ଡାଇରେକ୍ଟ ପଲେଇ ଆଏବା, କିନ୍ତୁ ଆପଣମାନେ କେନ୍ତା କରବେ ସବୁ ବତେଇଦେବି। ଏଇ ତଲେ ଲିଙ୍କ୍ ଦିଆହେଇଛେ, ସେ ଲିଙ୍କ୍ରୁ ଯଦି ଡାଉନଲୋଡ୍ କରି କରି କରବେ ହେଲେ 50ରୁ 100 ଟଙ୍କା ଭିତରେ କ୍ୟାସବ୍ୟାକ୍ ଆଏବାର୍ ସମ୍ଭାବନା ଅଛେ। 50 କି 100 କେତେ ଆଏବା ଜାନି, ବାକି ଆଏବା। ନମ୍ବର ଡାଲମା। ନମ୍ବର ଡାଲଲା ପରେ ପ୍ରୋସିଡ୍ କଲେ OTP ଟେ ଆଏବା ଅଟୋମେଟିକ୍। ଆମର୍ ପରମିସନ୍ ଦେଲା ପରେ, ଯେତେ ପରମିସନ୍ ଦେଇଦେଲା, ଅଟୋମେଟିକ୍ OTP ଆସିକରି ଅଟୋମେଟିକ୍ ସବମିଟ୍ ହେବା। ସେଇ ନମ୍ବରରେ ଥିଲେ ନ ଖୋଲି ପାରମା, ଅଲଗା ନମ୍ବର, ଅଲଗା ମୋବାଇଲରେ ଥିଲେ ଖୋଲି ନି ପାରୁନ୍। ଏଟା ଆଲାଉ ଦ ଫୋନ୍ପେ ଲୋକେସନ୍ ଲାଗି ସେ ମାଗବା, ଏଥିରେ ବି ପରମିସନ୍ ଏଲାଉ କର୍ମା, କଣ୍ଟାକ୍ଟରେ ବି କର୍ମା, କଲ୍ରେ ବି କର୍ମା। ଆମର୍ ଫୋନ୍ପେ ଖୁଲିଯିବା। ଆମର୍ ଫୋନ୍ପେ ଖୁଲଲା ପରେ ଆମେ ସିଧା ଯିମା ମାଇ ମନି ଅପସନ୍। ମାଇ ମନି ନୁ ଇନ ଥିବା UPI, UPI ନିକେ ଯିମା। UPI ନିକେ ଗଲା ପରେ ଇନ ଏଡ୍ ବ୍ୟାଙ୍କ କର୍ମା। ଏଡ୍ ବ୍ୟାଙ୍କ କଲା ପରେ ଇନ ଫୋନ୍ପେ ର ବ୍ୟାଙ୍କ ଆକାଉଣ୍ଟ ଲିଙ୍କ୍ କର୍ମା। ଏଟା ମୋରଟା ଆଘନୁ ଲିଙ୍କ୍ ଅଛେ, ଆପଣମାନେ ଅଲଗା ବି ଦୁଇ ତିନିଟା ଆକାଉଣ୍ଟ ବି ଲିଙ୍କ୍ କରିପାରବେ। ଯେନ୍ତା କି କେନ୍ତା ଲିଙ୍କ୍ କର୍ମା ବତେଇ ଦଉଛେଁ। ଇନ ଆମର୍ ଷ୍ଟେଟ୍ ବ୍ୟାଙ୍କର ହଉ, ଯେନ୍ ବ୍ୟାଙ୍କର ହଉ, ଆପଣଙ୍କର ATM ଥିବା ସେ ବ୍ୟାଙ୍କର ଲିଙ୍କ୍ ପିନ୍ କଲା ପରେ ଆମର୍ ଇ ଭଲିଆ ଆଏବା। 6 digit pin, date, month, year ମାଗବା। ପ୍ରୋସିଡ୍ କଲା ପରେ ଆମର୍ ATM automatic add ହେଇଯିବା। ତାପରେ ଅଛେ ଆମର୍ UPI ID। ଇ ID କାହାକେ ନି ଦେବାର୍ କଥା। ଆଉ ନିଜର୍ ଏମ୍ପିନ୍ ଯେନ୍ଟା କି ଆମେ ୟୁଜ୍ କରସୁଁ, ଇଟା ଆମର୍ UPI ହଉଛେ। ନିଜର୍ ନିଜର୍ UPI ନିଜେ ଷ୍ଟୋର୍ କରି କରି ରଖବାର୍ କଥା, ଅଲଗା କାହାକେ ନି ଦବ। ଆଉ ନିଜର୍ QR code ଯଦି ବାହାର କରି କରି ପ୍ରିଣ୍ଟ କରବାର୍ କେ ଚାହୁଁଛ ଦୁକାନ ଗଲେ, ହେଲେ ମାଇ QR କୋଡ଼୍ରେ ଟଚ୍ କରି କରି ଡାଉନଲୋଡ୍ କରି ପକ। ଡାଉନଲୋଡ୍ରେ ଟଚ୍ କଲା ପରେ ଏଲାଉ ଡିଭାଇସ୍ କରିଦେଲା ପରେ ଡାଉନଲୋଡ୍ ଭ୍ୟୁ ହେଇଯିବା। ଦେଖୁନ୍, ଇ ଭଲିଆ ଆଏବା। ଏଟାକେ ଆମେ ପ୍ରିଣ୍ଟ ଆଉଟ୍ ବାହାର କରି କରି ଦୁକାନରେ ଲଗେଇ ବି ପାରମା, ପେମେଣ୍ଟ ରିସିଭ୍ କରି ପାରମା। ତାରପରେ ଆମେ ଏଥିରେ କାଁ କାଁ ସୁବିଧା ଅଛେ ଦେଖମା। ପହେଲା ତ ଟୁ ନମ୍ବର କଣ୍ଟାକ୍ଟ, ଆମେ କାହାକେ ପଇସା ବି ପଠେଇ ରାଇଟ୍ କର୍ମା, ତାର୍ ନାଁ ପଲେଇ ଆଇବା ସେଠାନେ। ମୁଇଁ ଆଗନୁ ଇଟା ପେମେଣ୍ଟ କରିଥିଲି 10 ଟଙ୍କା। ଏଖେନ୍ ଆଉ ଥରେ 10 ଟଙ୍କା କରି ଦେଖୁଛେଁ। ଏଖେନ୍ 10, ନିଜର୍ UPI pin ମାର୍ମା। ଏଡ୍ କଲା ପରେ ପଲେଇ ଆଇବା ଆମର୍ ପ୍ରୋସେସିଂ ପେମେଣ୍ଟ। ଅଛେ ପେମେଣ୍ଟ ସକ୍ସେସଫୁଲି, ଗ୍ରୀନ୍ କଲର୍ର ପେଜ୍ଟେ ଆଇବା। ହେଇଗଲା ପେମେଣ୍ଟ। ରାଇଟ୍ ହେଲା ପରେ ରିମାଇଣ୍ଡରକେ ଲେଟର କରିଦେମା। ଆଉ ଏଇଟା ଆମେ ଯଦି ଜାନବାକେ ଚାହୁଁଛୁଁ ତାର୍ ବିଷୟରେ ଡିଟେଲ୍ସ ବେଲେ ଡିଟେଲ୍ସରେ ଟଚ୍ କର୍ମା, ଟ୍ରାଞ୍ଜାକ୍ସନ୍ ID ବତାବା। ଯଦି ପେ ଏଗେନ୍ କରବାର୍ ଥିବା ବେଲେ ପେ କରିପାର୍ମା। ଯଦି ତାର୍ ନିକେ ସ୍କ୍ରିନସଟ୍ ପଠାବାକେ ଚାହେମା ବେଲେ ଇନ ସେୟାର କରିଦେମା, ବେଲେ ସେୟାରରେ ଯିବା, ଡାଇରେକ୍ଟ ହ୍ୱାଟ୍ସଆପ୍, ଫେସବୁକ୍, ମେସେଞ୍ଜର କେନ୍ଥି ବି ଯାଇପାରେ। ସେ ଡନ୍ କରିଦେଲା ପରେ ବ୍ୟାକ୍ ହେଇଯିବା। ତାପରେ ଆସୁନ୍ ଜାନମା ଆମର୍ ଟୁ ଆକାଉଣ୍ଟ ଟ୍ରାନ୍ସଫର କେନ୍ତା କର୍ମା। ଆକାଉଣ୍ଟ ଟ୍ରାନ୍ସଫର କରବାର୍ ଲାଗି ହେଲେ ଇନ ତାର୍ ଆକାଉଣ୍ଟ ନମ୍ବର ଲେଖି ଲାଗ୍ବା, ଯେନ୍ତା କି ଏଡ୍ କର୍ମା, ଷ୍ଟେଟ୍ ବ୍ୟାଙ୍କ ଲେଖମା, ଆକାଉଣ୍ଟ ନମ୍ବର ଲେଖମା। ଏଟା ମୋର୍ ଆକାଉଣ୍ଟ ନମ୍ବର। ଆକାଉଣ୍ଟ ନମ୍ବର ଦେଲା ପରେ ଇନ ତଲେ କନଫର୍ମ ଆକାଉଣ୍ଟ ନମ୍ବର, ସେଇ ଆକାଉଣ୍ଟ ନମ୍ବରକେ ଆଉ ଥରେ ଦେଇଦେମା। ଆକାଉଣ୍ଟ ହୋଲ୍ଡର ନେମ୍, ଆକାଉଣ୍ଟ ହୋଲ୍ଡର ନେମ୍ରେ ନିଜର୍ ନାଁ ଲେଖମା। ତାପରେ ଫୋନ୍ ନମ୍ବର ଦେମା। ନିକ୍ ନେମ୍ ଦେମା। ସେ କନଫର୍ମ କରିଦେମା। କନଫର୍ମ କଲା ପରେ ଆମକୁ ପେମେଣ୍ଟ ମାଗବା। ସେଣ୍ଡ କଲି। ସେଣ୍ଡ କଲା ପରେ ଆମର୍ UPI pin ମାଗବା, UPI pin ଦେଇଦେମା। ରାଇଟ୍ କରିଦେଲା ପରେ ପେମେଣ୍ଟ ହେଇଯିବା। ସେ ରିମାଇଣ୍ଡର don't show, close. ତାର୍ ବିଷୟରେ ଡିଟେଲ୍ସ ଜାନବାର୍କେ ହେଲେ ବାହାରବା, ସ୍କ୍ରିନସଟ୍ ବି ପଠେଇ ପାରମା, ଏନ୍ତା ଫୋନ୍ ଆକାଉଣ୍ଟ ନମ୍ବରରେ ବି ଟ୍ରାନ୍ସଫର କରିପାରମା, ସବୁ ଆକାଉଣ୍ଟ ନମ୍ବରରେ। ତାପଛେ ଟୁ ସେଲ୍ଫ ଆକାଉଣ୍ଟ, ନିଜର ଆକାଉଣ୍ଟନୁ ଆଉ ଗୁଟେ ଆକାଉଣ୍ଟକେ ବି ଟ୍ରାନ୍ସଫର କରିପାରମା। ଏନ୍ତି ଯଦି ଏଡ୍ କରିଥିମା ବେଲେ, ଆପଣଙ୍କର ପାଖେ ଥିବା ବେଲେ, ଯେନ୍ତାକି ମୋର୍ ପାଖେ ଏବେ ନିନ, ହେଥିଲାଗି ନି ହୁଏ, ମୁଇଁ ଏଡ୍ କରିଥିଲି, ଏଡ୍ ହେବାର୍ ନି ମୋର୍ ଆଉ ଗୁଟେ ଆକାଉଣ୍ଟ। ଏଇନ ଚେକ୍ ବାଲାନ୍ସ କରିପାରମା। ବ୍ୟାଙ୍କରେ ଆମ ନିଜର ବ୍ୟାଙ୍କ ଆକାଉଣ୍ଟରେ ଟଚ୍ କର୍ମା, ପିନ୍ ଡାଲମା, ତାପଛେ ଦେଖି ପକାମା ଆମର୍ ବାଲାନ୍ସ କେତେ ଅଛି। ଏଥି ଆଉ କାଁ କାଁ ଫିଚର୍ସ ଅଛେ? Mobile recharge. ଏଥି ଆମେ ମୋବାଇଲ ରିଚାର୍ଜ କରିପାରମା, ଆମର୍ ଫ୍ୟାମିଲିର, ଘରର୍ କି ସାଙ୍ଗସାଥି କେହି ବି ଅଛନ୍, ତାକର୍ ରିଚାର୍ଜ କରିପାରମା। ଡାଇରେକ୍ଟ ତାକର୍ ନମ୍ବର ଥିବା, ସିଲେକ୍ଟ କଲା ପରେ କାହାର ବି କରିପାରମା। ଯେନ୍ତା କି ମୁଇଁ ମୋର୍ ଦାଦାର ସିଲେକ୍ଟ କଲି, ତାର୍ ଜିଓ ନମ୍ବର ଏ। ଦେଖଲି ପ୍ଲାନ୍ ଏତ୍କି ଅଛେ, ପ୍ଲେ ପ୍ଲସ୍ 50। ଡାଇରେକ୍ଟ ପେମେଣ୍ଟ କଲା ପରେ ଇନ ଡାଇରେକ୍ଟ ରିଚାର୍ଜ ଅପସନ୍ ଦେଲା ପରେ ଆସିବ ଏମ୍ପିନ୍। ଏମ୍ପିନ୍ ଦେଲା ପରେ ରିଚାର୍ଜ ସକ୍ସେସଫୁଲ୍ ହେଇଯିବ। ତାପରେ ଅଛେ DTH recharge. ଆମର୍ DTH ରିଚାର୍ଜରେ ଆଏବା ଆମର୍ dish TV, Airtel TV, ସନ୍ ଟିଭି, ଟାଟା ସ୍କାଏ, DTH। ଆମେ ମାନେ ଯେନ୍ତି ବି କର୍ମା, ଏଇଟା କ୍ୟାସବ୍ୟାକ୍ର ଅପସନ୍ ଅଛେ ଉପରେ, ସବୁବେଲେ ନି ଥାଏ ଏଇଟା, କେତେବେଲେ ଯେନ୍ତା ଥିସି। ଏଇଟା ଆମେ ଯଦି ରେଫର୍ କଲା ବେଲେ ଗୁଟେ ରେଫର୍ରେ 150 ଟଙ୍କା କମେଇ ବି ପାର୍ମା। ଏଇଟା ଗୁଟେ ଆପଣମାନେ ଯେତେ ଲୋକ୍ ପଠାବେ, ନ୍ୟୁ ରେଜିଷ୍ଟର କରବେ, ସେମାନଙ୍କୁ ମିଲବା। ଏଇଥି ଆମେ ଫାସ୍ଟାଗ୍ର ରିଚାର୍ଜ କରିପାର୍ମା, ଯେନ୍ଟାକି ଆମର୍ RTO ବାହାରିଛି। ତାପରେ କେବଲ୍ ଟିଭି ବି ଆମର୍ ରିଚାର୍ଜ କରିପାର୍ମା। ତାପରେ ସିଲିଣ୍ଡର ବୁକ୍ କରି କରି ପେମେଣ୍ଟ କରିପାର୍ମା ଆମର୍ ଗ୍ୟାସ୍। ତାପରେ ୱାଟର୍ ବିଲ୍ ପେମେଣ୍ଟ କରିପାର୍ମା, ଇଲେକ୍ଟ୍ରିସିଟି ବିଲ୍ ବି ପେମେଣ୍ଟ କରିପାର୍ମା। ନେସ୍କୋ, ସେଣ୍ଟ୍ରାଲ ଓଡ଼ିଶା ଟ୍ରିବ୍ୟୁନାଲ, ୱେଷ୍ଟର୍ଣ୍ଣ ଓଡ଼ିଶା, ଆମର୍ ଓଡ଼ିଶାର ସବୁ ହେଇପାର୍ବା, ଆଉ ବାହାରର ବି ସବୁ ହେଇପାର୍ବା, ଯେନ୍ତାକି ଆମର୍ ୱେସ୍କୋରେ ଏବେ ଚଲୁଛେ। ୱେସ୍କୋ ଏବେ ତ ଦିଶୁନି, ୱେସ୍କୋରେ ବି ପଛେ ଆମର୍ ଲ୍ୟାଣ୍ଡଲାଇନ୍ ଯାର୍ ଯାର୍ ଘରେ ଲାଗିଛେ, ଏୟାରଟେଲ୍, BSNL, MTNL, ରିଲାଏନ୍ସର ଲାଗିଛେ, ସେଥିର୍ ବି ବିଲ୍ ପେମେଣ୍ଟ କରିପାରମା। ହାଉସ୍ ରେଣ୍ଟ ବି ଏବେ ନୂଆ ନୂଆ ଆସିଛେ, ହାଉସ୍ ରେଣ୍ଟ ବି ଦେଇପାରମା। ତାର୍ ପଛେ ଆମର୍ ଅଛେ ପଇସା ଯଦି ବି ଆପଣ ପାଖେ କିଛି ଅଛେ, ଇମର୍ଜେନ୍ସି ଟାଇମ୍ରେ ଲୋକମାନଙ୍କୁ ସହାୟତା କରିପାରମା, ଡୋନେଟ୍ କରିପାରମା। ଡୋନେଟ୍ ଆମର ଫଣ୍ଡ ଗିରା ଅଛେ, ସେଥି ଡୋନେଟ୍ କରିପାରମା। ଚିଲଡ୍ରେନ୍ ୱେଲଫେୟାର ଲାଗି ଡୋନେଟ୍ କରିପାରମା, ଛୁଆମାନଙ୍କର୍ ଲାଗି। ତା ପଛେ ଅଛେ ମିଲ୍ ଡୋନେଟ୍, ଯେନ୍ଟା କି ଆମେ ଦିନ ଭର ଥି ଫିକି ଦଉଛୁଁ ପଇସା, ସେଥି ବି ଡୋନେଟ୍ କରିପାରମା। ତା ପଛେ ଅଛେ ବ୍ରାଣ୍ଡ ଭାଉଚର। ବ୍ରାଣ୍ଡ ଭାଉଚର ହଉଛେ ଯେନ୍ଟା କି ଆମେ ବଡ଼ ବଡ଼ କମ୍ପାନୀ, ଯେନ୍ଟା କି ମିନ୍ତ୍ରା, ଫ୍ଲିପକାର୍ଟ, ଆମର୍ ସପିଂ କମ୍ପାନୀ ଯେନ୍ ଅଛେ, ଶୋ କମ୍ପାନୀ ଯେନ୍ଟା କି ସୋନି, ବିଗ୍ ବଜାର, ଆଉ ବି ବହୁତଟେ ଅଛେ, ସେଥି ଆମେ ପରଚେସ୍ କରି କରି କ୍ୟାସବ୍ୟାକ୍ ପରସେଣ୍ଟେଜ୍ କମେଇ ପାରମା, ମାନେ ଆମର୍ ଡିସକାଉଣ୍ଟ ମିଲି ପାରମା। ତାପଛେ Google pay. Google play ହଉଛେ ଫ୍ରି ଫାୟାର, ଆମର୍ ଗରେନା, ପବଜି, ଏଥିର୍ ଲାଗି ଆମର୍ କ୍ୟାଣ୍ଡି କ୍ରସ୍, ସବୱେ ସର୍ଫର, ଯେତେଟା ପ୍ରକାର ବି ବଡ଼ ବଡ଼ ଗେମ୍ ଅଛେ, ସେଥି ଆମେ ଟପ୍ ଅପ୍ ଭାଉଚର ପକେଇ ପାରମା। ଯେନ୍ ଯଦି କେନ୍ତା ପକାସନ୍ ଜାନବାର୍ କେ ଚାହୁଁଛନ୍, ତଲେ କମେଣ୍ଟ କରୁନ୍, ମୁଇଁ ସେ ତାର୍ ବିଷୟରେ ଆଉ ଗୁଟେ ଭିଡ଼ିଓ ବନାବି, ଆପଣମାନେ ଦେଖିକରି ସେ ପ୍ରକାରର ରିଚାର୍ଜ କରବେ, ଯେତେର ବି ରିଚାର୍ଜ କରିପାରବେ। ଆଉ କାହାକେ ଟପ୍ ଅପ୍ ଭାଉଚର ବି ଦରକାର, ମତେ କହେବେ, ମୋର୍ କଣ୍ଟାକ୍ଟ ନମ୍ବର ତଲେ ଦେଇ ଦେଇଛେଁ, ସେଠି କଲ୍ କରି କରି ଟପ୍ ଅପ୍ ଭାଉଚର ନେଇ ପାରବେ। ତାପଛେ ସବସ୍କ୍ରିପସନ୍, ଯେନ୍ଟା କି ଆମେ ଟାଟା ସ୍କାଏ, ଆମର୍ ମ୍ୟୁଜିକ୍‌ର ସବସ୍କ୍ରିପସନ୍, ଗାନାର ସବସ୍କ୍ରିପସନ୍, ଆମର୍ ହଟଷ୍ଟାର, ସୋନି, ଜି5, ଏଥିର୍ ସବସ୍କ୍ରିପସନ୍ ବି ନେଇ ପାରମା। ତାପଛେ PhonePe gift card. Gift card ଗୁଟେ ଆଏସି, ଯେନ୍ଟା କି କାର୍ଡ କରି ବନେଇ କରି ଆମେ କାହାକେ ପେମେଣ୍ଟ, ମାନେ ଗିଫ୍ଟ ଦେଇ ପାରମା, ଇମର୍ଜେନ୍ସି, ଆମର୍ ସେ celebration, birthday, marriage anniversary, marriage। ତାପଛେ ଆଉ ଗୁଟେ ଅଛେ ଲୋନ୍ ପେମେଣ୍ଟ। ଲୋନ୍ ପେମେଣ୍ଟ ଯେନ୍ ଆମେ ବଜାଜ ଫାଇନାନ୍ସରୁ ଲୋନ୍ ଆଣିଥିସୁଁ, ହୋମ୍ କ୍ରେଡିଟ୍ କାର୍ଡ ପେମେଣ୍ଟ କରିପାରମା। ତାପରେ ଆମର୍ ଅଛେ ମ୍ୟୁନିସିପାଲିଟି ଟ୍ୟାକ୍ସ, ଇନ୍ସୁରାନ୍ସ ରିନ୍ୟୁଆଲ୍ ବି କରିପାରମା। ଆମର୍ ଯେନ୍ ଯେନ୍ କମ୍ପାନୀର ଅଛେ, ଆମର୍ ଅଛେ LIC digital, HDFC life, ICICI, ଯେନ୍ଟା ବି ଆମର୍ ଇନ୍ସୁରାନ୍ସ କମ୍ପାନୀର ଅଛେ, ସେଥିର୍ ବି ରିନ୍ୟୁଆଲ୍ କରିପାରମା। ମ୍ୟୁନିସିପାଲିଟି ଟ୍ୟାକ୍ସ ବି ଦେଇପାରମା, ମ୍ୟୁନିସିପାଲିଟି ଏରିଆରେ ଯେନ୍ ମାନେ ରହୁଛନ୍, ଯେନ୍ଟା କି ଆମର୍ ବଡ଼ ବଡ଼ ସହର ଭୁବନେଶ୍ୱର, କଟକ, ଝାରସୁଗୁଡ଼ା, ସମ୍ବଲପୁର, ମ୍ୟୁନିସିପାଲିଟି ଏରିଆରେ ଯେନ୍ ମାନେ ରହୁଛନ୍, ସେଥିର୍ ବି ଟ୍ୟାକ୍ସ ଦେଇପାରବେ। ତାପରେ ଏଜୁକେସନ୍ ଫି ବି ନୂଆ ଏଇଟା ଆସିଛେ, ଯେନ୍ଟା କି ଆମର୍ ଓଡ଼ିଶାରେ ଓଡ଼ିଶା ଅପସନ୍ ଅଛେ, ସେଠି ଖୋର୍ଦ୍ଧା ଆଉ ଭୁବନେଶ୍ୱରରେ ଅଛେ, ଆମର୍ ବାକି ସେଠି ନିଆ ହୁଏ, ସେଟା ବି ହେଇପାରେ। ତାପରେ ସ୍କୁଲ ହସ୍ପିଟାଲ, ଯେନ୍ଟା ଅପସନ୍ ମାରମା, ରୋଲ୍ ନମ୍ବର, ଇୟର୍ ଆଉ ମୋବାଇଲ୍ ନମ୍ବର ମାରଲା ପରେ ପେମେଣ୍ଟ ହେଇଯିବ। ଆଉ ଆପଣମାନେ ଆଉ ବି ରେଡ୍ ବସ୍, ସ୍ୱିଗି, ଆମର୍ ଓଲା, ଯିବା ଆସବା ଲାଗି ସବୁ ସୁବିଧା ଅଛେ। ଫ୍ଲିପକାର୍ଟରୁ ଇତାର୍ ସ୍ପନ୍ସର ବ୍ରାଣ୍ଡର ଭାଉଚର ନେଇକରି ଆମେ ଘିନଲା ପରେ ଡିସକାଉଣ୍ଟ ପାଇପାରମା। ଆର୍ ନିଜର୍ ହିଷ୍ଟ୍ରି ଚେକ୍ କର୍ମା, କାହାକେ କେତେ ପେମେଣ୍ଟ କରିଛୁଁ, କାଣା କରିଛୁଁ, ସବୁ ଇଟାରେ ହିଷ୍ଟ୍ରିରେ ବାହାରବା। ଇନ୍ସୁରାନ୍ସ ଲାଗି ଇଟା କାର୍ ଇନ୍ସୁରାନ୍ସ, ବାଇକ୍ ଇନ୍ସୁରାନ୍ସ, ସବୁ ଇଟା ବି ଦେଖିପାରମା କେତେ କେତେ ହେଲା। ତାପଛେ ଷ୍ଟୋର୍ ବେଲେ ଆମେ ଯେନ୍ତା କି କିରାନା ଦୁକାନ କେନ୍ କେନ୍ ଜାଗାରେ ଅଛେ, ସେଟା ବି ଦେଖିପାରମା। ଫ୍ରୁଟ୍ ଭେଜିଟେବଲ୍ ଦୁକାନ କେନ୍ କେନ୍ ଜାଗାରେ ଅଛେ ଦେଖିପାରମା, କେତେ ଦୂରେ ଅଛେ ଦେଖିପାରମା। ତାପଛେ ମିଟ୍ ସପ୍, ମାନେ ଆମର୍ ଚିକେନ୍ ମଟନ୍ ସପ୍ କେନ୍ କେନ୍ ଜାଗାରେ ଅଛେ ଦେଖିପାରମା। ତାପଛେ ଫାର୍ମେସି, ଯେନ୍ଟା କି ଔଷଧ ଦୁକାନ, ସେ ଔଷଧ ଦୁକାନ କେନ୍ କେନ୍ ଜାଗାରେ ଅଛେ ବି ଦେଖିପାରମା। ତାପଛେ ଡକ୍ଟର ଲ୍ୟାବ୍, ମାନେ ହସ୍ପିଟାଲ ସୁବିଧା କେନ ଅଛେ, ଲାବୋରେଟୋରୀ, ସେଟା ବି ଦେଖିପାରମା। ତାପଛେ ସେଲୁନ୍ ସ୍ପା କେନ୍ କେନ୍ ଜାଗାରେ ଅଛେ, ସେଟା ବି ଦେଖିପାରମା। ତାପଛେ ହୋମ୍ ରିପେୟାର କ୍ଲିନର, ଯେ ଇଟା ସବୁ କେନ୍ କେନ୍ ଅଛେ, ଇଟା ବି ଦେଖିପାରମା ଆମର୍ ନିଜର୍ ଏରିଆରେ। ତାପଛେ pet shop, stationery, toy shop, car, bike repair, ସବୁ ଜାଗାରେ ଦେଖିପାରମା ଏଟା। ଆଉ ଏଟାରେ ଡିସକାଉଣ୍ଟ କୁପନ୍ ଉପରେ ଦେଇଥିବା, ସେଟା ୟୁଜ୍ କରି କରି ଆମେ କରିପାରମା, ଆର୍ ନିଜର୍ ସୁବିଧା କରିପାରମା। ଦୁସରାରେ ଟଚ୍ କରି କରି ଡାଇରେକ୍ଟ ଆମେ ଇଟା ଆମର Indian Oil cashback additional, get additional cashback ମିଲବ। HP, ତାପଛେ ଡ୍ରିମ୍‌ରେ ଗେମ୍ ଖେଲିକରି, MPLରେ ଗେମ୍ ଖେଲିକରି ଏତ୍କିର କ୍ୟାସବ୍ୟାକ୍ ପାଇପାରମା ଗେମ୍‌ରେ ଟପ୍ ଅପ୍ କରି କରି। ତାପଛେ ରିୱାର୍ଡ଼ କୁପନ୍, କୁପନ୍ ସବୁ ଏଠାରେ ଆଏବା। ସ୍କ୍ରାଚ୍ କରି କରି ଆମେ ଦେଖି ପାରମା କେତେ କେତେ ଟଙ୍କା କାଣା କେନ୍ଥିର୍ କୁପନ୍ ମୋର୍ ଆଇଛେ। ଫାଷ୍ଟାଗ, ଜିଲେଟ୍, ଲିଙ୍କର୍ସ, ବୋ, ଏଟା ସବୁ ଡିସକାଉଣ୍ଟ କୁପନ୍ ଗିରା। ତାପଛେ ଆମେ ନିଜର ଆକାଉଣ୍ଟର ଏଥିରେ ଫଟୋ ଏଡିଟ୍ ବି କରିପାରମା। କେନ୍ ଫଟୋ ଦେମା, ନିଜର ହିସାବରେ ଫଟୋ ବି ଦେଇପାରମା। ନିଜର ଏଡିଟ୍ ଡିଟେଲ୍ସ ବି ଏଡିଟ୍ କରିପାରମା, ନାଁ ଆଉ ଇମେଲ୍ ଆଇଡି। KYC update କରବାର୍ ଲାଗି ହେଲେ ନିଜର ପ୍ୟାନ୍ କାର୍ଡ଼ ଅପସନ୍ ଆଏବା, ପ୍ୟାନ୍ କାର୍ଡ଼ ଦେଇକରି ଅପଡେଟ୍ କରିପାରମା। କିଛି ଯଦି ବି ଗଲତ ଲାଗିଥିବା ବେଲେ ସରି। ନମସ୍କାର, ସବସ୍କ୍ରାଇବ୍ ପ୍ଲିଜ୍।